ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ହଉଛେଁ ଆପଣଙ୍କର ପିଆରା ସମ୍ବଲପୁରିଆ ସାଜନ ନବୀନ ବିଶି। ତ ଆଜ୍ ଆପଣମାନକେ ଛୋଟ କବିତାଟେ କହେମି। ଆର୍ କବିତାର ନାଁ ହେଲା ସୋର୍ ପଡୁଛେ ମୋର୍ ଡୁଙ୍ଗରିପାଲି। ଆର୍ ଇ କବିତାକେ ଲେଖିଛନ୍ ମୋର୍ ବନ୍ଧୁ କୋଶଲ ଚଟନି କିଙ୍ଗ ବୀରେନ୍ଦ୍ର ପାଣ୍ଡେ। ତ କବିତାଟା ଶୁନୁନ୍। ବୁଡ଼ିଗଲା ଆମର୍ ଡୁଙ୍ଗରିପାଲି, ଲିଭିଗଲା ସବୁ ଇତିହାସ। ଆରେ ନିଜର୍ ଲୋକ୍ ବି ଦୂରେ ରହେଲେ, ବୁଡ଼ିଗଲା ସବୁ ଚାଷବାସ। ପୁରଖା ଦିନୁ ପୂଜା ପାଉଥିଲା ଗାଁ ନ ଜଗନ୍ନାଥ ଗୁଡ଼ି। ଆରେ ପୁରଖା ଦିନେ ପୂଜା ପାଉଥିଲା ଗାଁ ନ ଜଗନ୍ନାଥ ଗୁଡ଼ି। ବରଘାଟେ ବି ଉଭା ହେଇଥିଲା ମା ମୋର୍ କନ୍ଧେନ୍ ବୁଢ଼ୀ, ମା ମୋର୍ କନ୍ଧେନ୍ ବୁଢ଼ୀ। ଆରେ ଚିନ୍ତା ନି ଥେଇ ରୋଗ ବେମାରର୍, ଗାଁ ଥି ଥିଲା ବୋଲି ଡାକ୍ତରଖାନା। ଆରେ ଖାଇ ଛୁଟି ବେଲେ ଆମର୍ ଇସ୍କୁଲ ଥି ବଜଉଥନୁ ଆମେ ଖୁରି ଗିନା। ଟୋଲ୍ ମହୁଲ ବେଟି ଯଉଥନୁ ଯେ ଯାହାର ଖେତ୍କେ, ଆର୍ ବ୍ରାହ୍ମଣ ଘରର୍ ଆମ୍ବୁରେଇ ଥିଲା ଗାଁର୍ ବାଟେ ବାଟେ, ଗାଁର୍ ବାଟେ ବାଟେ। ପଶୁ ଡାକ୍ତରଖାନା, ପଞ୍ଚେତ୍ ସବୁ ଥିଲା ଗାଁ ନ ରହି। ଲୁକିଗଲା ସବୁ ସୁନାର ଇତିହାସ, ଦେଉଛେଁ ଗୁଟେ ଗୁଟେ କରି କହି। ଚମକି ଯଉଥିଲା ବିରାଟ ନାଟ, କେତେ ଜାକ୍ ଜମକ୍ ଯାତ୍ରା। ବୁଡ଼ିଗଲା ଆମର୍ ଡୁଙ୍ଗରିପାଲି, ନାଇଁ ଦିଶେ ଆରୁ ଗଛ୍ ପତରା। ଗାଁ ଲୋକ୍ ସବୁ ଅଲଗା ହେନୁ, ହେମୁ କି ନାଇଁ ହଉଁ ଆର୍ ମେଲ୍। ଲଜର୍ ସୁକତେଲ୍ ଡେମ୍ ନ ଆମର୍ ଗାଁ ବୁଡ଼ିଗଲା। ଦେଖ୍ ତ ଦୁନିଆର୍ ଖେଲ୍, ଦେଖ୍ ତ ଦୁନିଆର୍ ଖେଲ୍।